ଆସୁନ୍ ଆଜି ବନାମା ଚାଉଲ୍ ମସଲାର ଫୁଲକୁବି ଚିପ୍ସ। ଦେଖ, ମୁଇଁ ହେଟା ଚାଉଲ୍ ବୁତରେଇ କରି ରଖିଛେଁ। ଜିରା, ଲେସୁନ୍, ଶୁଖା ମିର୍ଚା ଆଉ ଚଟନି ପତର୍‌କେ ଏଟା ଗ୍ରାଇଣ୍ଡିଙ୍ଗ୍ କରିଦେନି। ସେଥିରେ ହଲ୍‌ଦି, ନୁନ୍ ମିଶେଇ କରି ଏଟା ମୁଇଁ ଭଲ୍ କରି ଘାଣ୍ଟି ଦଉଛେଁ। ଦେଖ, ଭଲ୍ କରି ମିଶିଯିବା ଯେନ୍ତା ମିଶେଇ ଦଉଛେଁ। ମିଶିଗଲା। ଦେଖ, ଇହାଦେ ମୁଇଁ କାଟି କରି ରଖିଥିନି ଫୁଲକୁବିକେ ଧୁଇ ଧୁଆ କରି, ବେଲେ ଇହାଦେ ସେ ଫୁଲକୁବିକେ ଭଲ୍ କରି ମସଲା ଥିନ୍ ପୁରା ମିଶେଇ ଦେମି। ଭଲ୍ କରି ଦେଖ, ପୁରା ମିଶେଇ ଦଉଛେଁ। ପୁରା ଯେନ୍ତା ଭଲ୍ କରି ପୁରା ମିଶବାର୍ କଥା, ପୁରା ଫୁଲକୁବି ଭିତରେ ପୁରା ମସଲା ଭେଦି ହେବାର୍ କଥା। ଦେଖ, ପୁରା ଭଲ୍ କରି ମିଶି ଯାଇଛେ। ଦେଖ, ସବୁଆଡ଼େ ଟିକେ ବି ଫୁଲକୁବି ନି ଦିଶବାର୍, ପୁରା ମିଶିକରି ଅଛେ। ଦେଖ, ହେନ୍ତା ଛାଣଲେ ନି ଭଲ୍ ଲାଗ୍‌ସି, ନି ହେଲେ ଭଲ୍ ନି ଲାଗେ। ମୁଇଁ ତେଲ୍‌କେ ଗରମ୍ କରିଥିନି। ତେଲ୍ ଗରମ୍ ହେଲା ପରେ ଏଟା ଫୁଲକୁବିକେ ଦେଇ ଦଉଛେଁ ଗୁଟେ ଗୁଟେ କରି। ଗୁଟେ ଗୁଟେ କରି ନି ଦେଲେ ଭଲ୍ ନି ଲାଗେ, ପୁରା ଲଟ୍‌କି ଯାଏସି। ସେଥିର୍ ଲାଗି ଗୁଟେ ଗୁଟେ କରି ପୁରା ଭଲ୍ କରି ଦଉଛେଁ। ଆଉ ଗରମ୍ ଟିକେ ହେବାର୍ ଯାକ୍ ପୁରା ତେଲ୍‌କେ ତତାବେ। ଟିକେ ଟିକେ ଗରମ୍ ହେଇଥିଲେ କିନି ଲଟ୍‌କି ଯାଏସି ଆଉ ତେଲ୍ ବି ବହୁତ୍ କୁବି ଥିନ୍ ପଲେଇ ଆଏସି। ପୁରା ବନେ ଗରମ୍ ହେଲା, ତାର୍ ପରେ ମୁଇଁ ଏଟା ଦେଇଛେଁ, ଦେଖ। ତାପରେ ଏଟା ଲେହେଟେଇ ଦେବ, ଟିକେ ଯିବା କି ଲେହେଟାବ, ଜଲ୍‌ଦି ନି ଲେହେଟାବ, ଯେନ୍ତା ଟିକେ ହେଲା ପରେ ଲେହେଟାବ ଯେ ଭଲ୍ ହେବା, ନି ବି ଲଟ୍‌କେ। ଆମେ ଏଭେ ତ ପାଉଡର୍ ମାନେ ଦେଇକରି କୁବି ଚିପ୍ସ, ଆଲୁ ଚିପ୍ସ, ବେଗନ୍ ଚିପ୍ସ ସବୁ କରି ଦଉଛୁଁ। ହେଲେ ଅରୁଆ ଚାଉଲ୍‌ରେ ଦିନେ ବେସାର୍ କରି କରି ଦେଖବେ, ଆରୁ ବେଗନ୍, ଆଲୁ, କୁବିକେ ଚିପ୍ସ କରି ଦେଖବେ କେନ୍ତା ଭଲ୍ ଲାଗ୍‌ସି। ଥରେ ଯଦି ଅରୁଆ ଚାଉଲ୍‌ର ବେସାର୍ କରି କରି ସବୁ ଚିପ୍ସ ଛାନି ଦେଖବେ, ଥରେ ଖେଇ ଦେଖବେ ପୁରା, ଆଉ କେଭେ ବି କିନି ପାଉଡର୍ ଛାନ୍‌ମି ବୋଲିକରି ନି ଭାବନ୍ ନ, ସବୁବେଲେ କିନି ଏନ୍ତା ବେସାର୍ କରି କରି ଛାନ୍‌ବେ, ଆପଣଙ୍କୁ ବି ବହୁତ୍ ଭଲ୍ ଲାଗ୍‌ବା। ଆମେ ତ କେଭେ ପାଉଡର୍‌ର ନି କରୁଁ, ସବୁବେଲେ ଏନ୍ତା କରସୁଁ। ଘାଏ ଖାଲି ଆପଣମାନେ କରି କରି ଦେଖବେ, ଆରୁ କିନି କମେଣ୍ଟରେ ଜଣାବେ କେନ୍ତା ଲାଗୁଛେ ଯେ। ଆପଣମାନେ ବି ବାରମ୍ବାର ପୁରା କରି କରି ଖାଏବେ। ଦେଖ, ହେଇଗଲା ପୁରା କୋବି ଚିପ୍ସ। ଆପଣମାନକେ କେନ୍ତା ଲାଗଲା କମେଣ୍ଟରେ ଜଣାବେ ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଦେଖ, ଗୁଟେ ଗିନାରେ ପୁରା ଏଟା ମୁଇଁ କୁବିକେ ଛାନି ଆନିଛେଁ, କେତେ ସୁନ୍ଦର୍ ହେଇଛେ ଦେଖ।